ସାଙ୍ଗମାନେ, ମୁଇଁ ଲକ୍ଷ୍ମୀ, ମୋର୍ ମିନି ବ୍ଲଗ୍ ନେ ଆପଣମାନକେ ସ୍ୱାଗତ କରୁଛେଁ। ଗୁଡ୍ ମର୍ଣ୍ଣିଂ। ଆଉ ଇଟା ସକାଲର୍ ଟାଇମ୍ ଆଏ, ମୁଇଁ ଗାଧି ଗୁଧା ସାରିକିରି ବସିକିରି ନାସ୍ତା କରୁଥିଲି। ଆଉ ସାଙ୍ଗେ ସାଙ୍ଗେ ମୁଇଁ ଟିଭି ବି ଆଡ଼େ ଆମର୍ ଘରେ ଚାଲିଥିଲା ବେଲେ ମୁଇଁ ବସିକିରି ଟିଭି ବି ଦେଖୁଛେଁ। ଟିଭି ଥି ଲାଗିଥିଲା ତାରକ ମେହତା କା ଉଲ୍ଟା ଚଷମା, ଯେନ୍ଟା କି ମୋର୍ ଫେଭରେଟ୍ ସିରିଏଲ୍ ଏ। ଆଉ ମୁଇଁ ହେତାକେ ଏନି ଟାଇମ୍ ଯେତେବେଲେ ଟିଭି ଖୁଲା ହେଲେ ମୁଇଁ ଦେଖସିଁ। ତ ଇଆଡ଼େ ମୁଇଁ ଖାଇ ଖୁଆ ସାରିଦେଲି। ଖାଇ ଖୁଆ ସାରଲା ପରେ କିଚେନ୍ ଥି ପଲେଇ ଆଇଲି। କିଚେନ୍ ଥି ପଲେଇ ଆଇଲା ପରେ ଦେଖୁଛେଁ କାଣା ରନ୍ଧା ହେବା ବୋଲିକିରି। ତ ମୁଇଁ ଦାଏଲ୍ ତ ଥିଲା ବାକି, ବେଲେ ମୁଇଁ ଭାବଲି କି କାଣା ରାନ୍ଧବି, କାଣା ରାନ୍ଧବି ଭାବଲି, ଆଉ ଭାତ୍କେ ମୁଇଁ ପହେଲେ ବସେଇଦେଲି। ବସାଲା ପରେ ମୁଇଁ ଦେଖଲି ଲାଉ ଖଣ୍ଡେ ଥିଲା, ବେଲେ ଲାଉକେ ଆଜ୍ ମୁଇଁ ଟିକେ ତରକାରୀ କରିଦେବି କହେଲି। ତ ଲାଉକେ ମୁଇଁ ଚତରେଇ ଦେଲି ଆଉ ତାକେ ମୁଇଁ ଭଲସେ ପୁରା କାଟି ପକାଲି ଛୋଟ୍ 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 କରିକିରି। ତାର୍ ପରେ ଗ୍ୟାସ୍ ନେ ମୁଇଁ କଢ଼େଇକେ ବସେଇକିରି ଗରମ୍ କରି ପକାଲି। ତ କଢ଼େଇ ଗରମ୍ ହେଇଗଲା ପରେ ସେଥି ମୁଇଁ ତେଲ୍ ଟିକେ ପକେଇଦେଲି ଆଉ ସୁର୍ଷୋ ଟିକେ ପକେଇଦେଲି ଆଉ ପିଆଜ୍ ଆଉ ମର୍ଚି ଫର୍ଚି ପକେଇକିରି ସବୁକେ ଭଲସେ ମୁଇଁ ଭାଜିଦେଲି। ଭାଜି ହେଇଗଲା ପରେ ସେଥି ମୁଇଁ ଲାଉକେ ଆଉ ମର୍ଚି, ହଲ୍ଦି, ନୁନ୍, ମସଲା ସବୁକେ ଦେଇକିରି ଭଲସେ ତାକେ ମୁଇଁ ଖଡି ପକାଲି। ଯାହା ରାନ୍ଧବାର୍ କଥା, ଯେନ୍ତା ରାନ୍ଧବାର୍ କଥା, ଆପଣମାନେ ନିହାତି ଜାନିଥିବେ। ତ ଇଆଡ଼େ ମୋର୍ ସାଙ୍ଗେ ସାଙ୍ଗେ ଭାତ୍ ବି ବସେଇଛେ, ଭାତ୍ ବି ଇଆଡ଼େ ମୋର୍ ହେଇ ଆସ୍ଲାନ। ବେଲେ ଭାତ୍ଟା ହେଇଗଲା ଭାବଲି ଆଉ ମୁଇଁ ଭାତ୍କେ ପହେଲେ ଗାଲି ପକାଲିନ। ତ ଭାତ୍ ଗାଲି ସାରଲା ପରେ ମୁଇଁ ଦେଖୁଛେଁ ଝରକାନୁ ଖରା ବହୁତ୍ ହଉଛେ ବୋଲିକିରି। ତ ମୁଇଁ ବାହାରେ ଆସିକିରି ଦେଖଲି, ତ ଦେଖୁଛେଁ ଆମର୍ କପଡ଼ାଗୁରା ଜାଗାଥି ଖରା ନି ପଡ଼ବାର୍ ବୋଲିକିରି। ଖରା ନି ପଡୁଛେ ଭାବଲି ଆଉ ମୁଇଁ ହେ କପଡ଼ାଗୁରା, ମୁଟା ମୁଟା କପଡ଼ାଗୁରାକେ ମୁଇଁ ଖରାଥି ନେଇ ଆଏସି କହିକିରି। ତ ସବୁକେ ଗଲି ଆଉ ଖରାଥି ନେଇ ଆନଲି। ତ ଦେଖି ପାରୁଥିବେ ସାଙ୍ଗମାନେ, ଖରା ଏତେ ହଉଛେ କି ନି କହ, ପୁରା ବାହାରଲେ ମାତ୍ରକେ ମୁଡ଼୍ ପୁରା ଚକ୍କର୍ ମାରବା ଲେଖେ ଲାଗୁଛେ। ତାପରେ ମୁଇଁ ଇ କପଡ଼ାଗୁରାକେ ସବୁ ଶୁଖେଇଦେଲି ଆଉ ପଲେଇ ଆଇଲି। ତ ପଲେଇ ଆଇଲି ବେଲେ ମୋର୍ ହଜବେଣ୍ଡ "କାହିଁ ହଲି ହଲି ଆସୁଛୁ ରେ, ଜଲ୍ଦି ପଲେଇ ଆ, ଏତେ ଖରା ହଉଛେ" ବୋଲିକିରି କହେଲେ। ବେଲେ ମୁଇଁ କହୁଛେଁ କି ନି ଗୋ, ମୁଇଁ ଇଆଡ଼େ ଟିକେ ଧ୍ୟାନ୍ ଦଉଥିଲି, କାଣା ଫେରିବାଲା ଆଉଥିଲା ତ ହେତାକେ ବି ଦେଖୁଥିଲି, ତ ସିଆଡ଼େ ମୋର୍ ଧ୍ୟାନ୍ଟା ଥିଲା। ତ ସିଆଡ଼ୁ ପଲେଇ ଆଇଲା ପରେ ଇଟା ମୁଇଁ ଖାଇ ଖୁଆ ସାରଲି ଆଉ ବସିଗଲି ଟିକେ ସିଲାବାର୍ ଲାଗି। ଦେଖଲି ମୋର୍ ହୁକ୍ ହୁକା ଲଗାବାର୍ ଅଛେ ବ୍ଲାଉଜ୍ ଥି, ବେଲେ ମୁଇଁ ହେଥି ହୁକ୍ ହୁକା ଟିପି ବସଲିନ। ତ ଇଟା ଟିପି ଟୁପା ସାରଲି ଆଉ ଯାହା ଯେନ୍ତା କରବାର୍ କଲି। ତ ଆଜିର୍ ଲାଗି ଏତ୍କି ହିଁ ସାଙ୍ଗମାନେ। କେନ୍ତା ଲାଗଲା କେନ୍ତା ନି, ନିହାତି କହେବେ। ଦେଖା ହେମା ନେକ୍ସଟ ଭିଡ଼ିଓ ନେ। ଭଲ୍ ଲାଗଲେ ଗୁଟେ ଲାଇକ୍ କରିଦେବେ ଆଉ ଗୁଟେ କମେଣ୍ଟ କରବେ ଆଉ ମତେ ଫଲୋ କରବେ ସାଙ୍ଗମାନେ।